ଆଜ୍ଞା ନମସ୍କାର। ମୁଇଁ ସତ୍ୟ ଦାସ, ଆପଣମାନଙ୍କର ସମସ୍ତଙ୍କର ପ୍ରିୟ ଚ୍ୟାନେଲ, ଯେନ୍ଟାକି କହେସନ୍ ସତ କହିଲେ ସତ୍ୟ ଦାସ, ସେ ଚ୍ୟାନେଲକେ ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେ। ଆଜ୍ଞା, ସବୁଦିନେ ମୁଇଁ ବିଭିନ୍ନ ପ୍ରକାରର କଥା କହୁଛେ ଆପଣମାନଙ୍କର ମନୋରଞ୍ଜନ କରବାର୍ ଲାଗି। ମୋର ଉଦ୍ଦେଶ୍ୟ କେବଳ ଆପଣମାନଙ୍କର ମନୋରଞ୍ଜନ କରବାରଟା। ଆଜ୍ଞା, ଏଥିରେ କୌଣସି ରାଜନୀତି ନାଇଁନ, ଏଥିରେ କେନ୍ସି ଜାତି, ଧର୍ମ, ବର୍ଣ୍ଣ କିମ୍ବା କେନ୍ ସମ୍ପ୍ରଦାୟକେ ସମାଲୋଚନା କରବାର ମୋର ଉଦ୍ଦେଶ୍ୟ ନୁହେଁ। ଖାଲି ଆପଣମାନଙ୍କର ମନୋରଞ୍ଜନ ଲାଗି ଟିକେ କମେଡିର ସ୍ପର୍ଶ ଦେବାର ଲାଗି ମୁଇଁ ଚେଷ୍ଟା କରୁଛେଁ। ତ ଆଜି ଯେନ୍ଟା ମୁଇଁ କହବାର୍ ଲାଗି ଯାଉଛେଁ, ସେଟା ହଉଛେ ଆମର ପଞ୍ଜାବୀ ମାନଙ୍କର ବିଷୟରେ। ଭାରତରେ ଗୁଟେ ସବୁଠାରୁ ଏକଦମ ବଳିଷ୍ଠ ଏବଂ ଧନୀ ଶ୍ରେଣୀର ଲୋକ ହଉଛନ୍ ପଞ୍ଜାବୀ ମାନେ। କିନ୍ତୁ କାଁ ହେଲା ଯେ କେନ୍ତା ହେଇକିରି ତାହାକୁ ଟିକେ ଲୁକେ, ଆମର ଭାରତର ଲୁକେ ବର୍ତ୍ତମାନ ପଞ୍ଜାବୀ ମାନଙ୍କର ଟିକେ ଦିମାଗ ଟିକେ କମଜୋର ବୋଲିକିରି କହେସନ୍। କିନ୍ତୁ ମୁଇଁ ବିଶ୍ୱାସ ନାଇଁ କରେଁ ଆଜ୍ଞା। ଦେଖୁନ୍, ଜଣେ ପଞ୍ଜାବୀ, ସେ ଗୁଟେ ରେଲୱେ ପ୍ଲାଟଫର୍ମରେ ଆସିଷ୍ଟାଣ୍ଟ ଷ୍ଟେସନ ମାଷ୍ଟର ଥିଲେ। ତ ସେ ତାଙ୍କର ଜୀବନ କାଳ ମଧ୍ୟରେ ଯେତ୍କି ଦିନ ଚାକିରି କରିଛନ୍, ସେ ରାସ୍ତା ଦେଇକିରି ଗୁଟେ ଟ୍ରେନଟେ ଯାଉଥିଲା। ସେ ଟ୍ରେନ ସବୁଦିନ ଆଜ୍ଞା 4 ଘଣ୍ଟା, 5 ଘଣ୍ଟା, 6 ଘଣ୍ଟା ବିଳମ୍ବରେ ଆସବା, ଡେରି କରବା, କେଭେ ରାଇଟ ଟାଇମରେ ନାଇଁ ଆସେ। ଦିନକର ଦିନେ ସେ station master, assistant station master Punjabi ଆଜ୍ଞା ଦେଖିଲେ, କରେକ୍ଟ 12 ବଜେ ତାର ଟାଇମ, ଦିନର 12 ବଜେ, ଠିକ 12 ବଜେ ପହୁଞ୍ଚାଲା ସେ ଟ୍ରେନ। ଇଏ ଖୁସି ହେଇଗଲେ, ବାପରେ, ଇ ଟ୍ରେନର ଜୀବନ କାଳ ମଧ୍ୟରେ କେଭେ ଇଏ ରାଇଟ ଟାଇମରେ ନାଇଁ ଆଇଥାଇ, ଆର୍ ଆଜି ରାଇଟ ଟାଇମରେ ଆଇଛି, ଐତିହାସିକ ଦିନ। ଇଟା ଷ୍ଟେସନ ଲାଗି ଗୁଟେ ଐତିହାସିକ ଦିନ, ଟ୍ରେନ ଲାଗି ଐତିହାସିକ ଦିନ, ଆର୍ ସେ ଯେ ଚଲଉଛେ ସେ ଟ୍ରେନକେ, ସେ ପାଇଲଟ ଲାଗି ବି ଇଟା ଗୁଟେ ଐତିହାସିକ ଦିନ। ତାଙ୍କର କର୍ମଚାରୀ ମାନଙ୍କୁ ଡାକିଲେ, ଯାଅ, ଯାଅ, ଫୁଲ ତୋଡ଼ା ଆନ, ଫୁଲମାଲା ଆନ, ଆଜି ହେ ଡ୍ରାଇଭରଙ୍କୁ, ହେ ଯେନ୍ ଟ୍ରେନ ଚଲଉଛନ୍ ପାଇଲଟକୁ ଆଜି ଆମେ ସ୍ୱାଗତ ସମ୍ବର୍ଦ୍ଧନା ଦେମା। କାଇଁଥି ଲାଗି ନାଇଁ, ଇ ଟ୍ରେନର ଜୀବନ କାଳ ମଧ୍ୟରେ ଆଜି କରେକ୍ଟ ରାଇଟ ଟାଇମରେ ଦିନର 12 ବଜେ ପହୁଞ୍ଚେଇଛେ। ଅନାଗଲା ସବୁ ଯାକ ଜିନିଷ ସମ୍ବର୍ଦ୍ଧନା ଦିଆଦି କରବା ଲାଗି, ମିଠା ମୁଠି ବି ଅନା ହେଇଛେ ତାହାକୁ ଦେମା ଖୁଆମା ବୋଲିକିରି। ଯେତେବେଳେ ସେ ଆସିଛନ୍, ଟ୍ରେନରୁ ଉତରିଛନ୍, ତାହାକୁ ସମ୍ବର୍ଦ୍ଧନା ଦେବା ଲାଗି ଯାଇକିରି ତାକୁ ଫୁଲମାଲା ଦିଆ ହଉଛେ, ତାହାକୁ ଯେତେବେଳେ ଫୁଲ ତୋଡ଼ା ଦିଆ ହଉଛେ, ମିଠା ଖୁଆବା ଲାଗି ଦିଆ ହଉଛେ, କାଇଁଥି ଲାଗି ଆପଣମାନେ, କାଇଁଥି ଲାଗି ମତେ ଏତ୍କି ସମ୍ବର୍ଦ୍ଧନା ଦଉଛନ୍, ଏତ୍କି ସମ୍ମାନ କାହିଁ ଦଉଛନ୍, ମୁଇଁ ବୁଝି ନାଇଁ ପାରବାର ଆଜ୍ଞା, କଥା କାଣା, କଥା କାଣା? ସେ ଆସିଷ୍ଟାଣ୍ଟ ଷ୍ଟେସନ ମାଷ୍ଟର ପଞ୍ଜାବୀ ଆଜ୍ଞା କହିଲେ, ହେ ବୁଝିଲ, ଆଜି ତମେ first time, for the first time ତମେ ଆଜି କରେକ୍ଟ ଟାଇମରେ ଟ୍ରେନ ପହୁଞ୍ଚେଇଛ। ଦିନର 12 ବଜେ ତମର ଟାଇମ ଆର୍ ଦିନର 12 ବଜେ ପହୁଞ୍ଚେଇଛ। ଆଜ୍ଞା ମାଫ କରବେ, ଆଜ୍ଞା ମାଫ କରବେ, ମାଫ କରବେ, ମାଫ କରବେ। ଇଟା କାଲି ଦିନର 12 ବଜେ ପହୁଞ୍ଚିବାରଟା, ଆଜିର ଦିନର 12 ବଜେ ମୁଇଁ ପହୁଞ୍ଚଉଛେ ଆଜ୍ଞା। ଇଟା ଶୁନଲା ପରେ ଆଚ୍ଛା। ସବୁ ଯାକ ଭଣ୍ଡୁର ହେଇଗଲା। ଏନ୍ତା କଥା ଆଉ ଗୁଟେ ଘଟଣା ଘଟିଛେ କାଣା ଦେଖୁନ୍। ସେହି ଆଜ୍ଞା ଦେଖିଲେ ଯେ ଗୁଟେ ବନ୍ଧରେ ଗୁଟେ ଛୁଆଟେ ବୁଡ଼ି ଯାଉଛେ, ଗାଧଲା ବେଳକେ ଛୁଆଟେ ବୁଡ଼ି ଯାଉଛେ, ଆର୍ କେତେ ନାଇଁ କେତେ ଲୋକ ସେନେ ଠିଆ ଉଠିକିରି ତାହାକେ ଦେଖୁଛନ୍, ଇଏ ବା ବୁଡ଼ିଗଲା, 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 ବୁଡ଼ିଗଲା ବୋଲୁଛନ୍, କିନ୍ତୁ କେହି ଯାଇକିରି ପାନି ଭିତରକେ ଛୁଆକେ ନାଇଁ ଆନବାର୍। ସେନେ ସେ station master, assistant station master Punjabi ଆଜ୍ଞା, ସେନେ ବି ସେ ବି ଆଜ୍ଞା ସେନେ ଦେଖୁଛନ୍, ଠିଆ ହେଇଛନ୍। କିନ୍ତୁ କିଛି ସମୟ ପରେ ଦେଖାଗଲା ଯେ ପାନି ଭିତରକେ ଯାଇଛନ୍ କିଏ, ପଞ୍ଜାବୀ ଆଜ୍ଞା, ଆର୍ ସେ ଛୁଆକେ ଧରିକିରି ଆସୁଛନ୍। ଲୁକେ ଖୁସି ହେଇଗଲେ, ବୋଇଲେ, ଯାହା ହଉ, ଦେଖଲ କେନ୍ତା ବଳଶାଳୀ ପଞ୍ଜାବୀ ଆଜ୍ଞା, ଦେଖଲ କେନ୍ତା ପାନି ଭିତରକେ ଜମ୍ପ ମାରିକିରି କାହାକେ ଖାତିର ନାଇଁ କରିକି, ତାଙ୍କର ଜୀବନକେ ଖାତିର ନାଇଁ କରିକି ଛୁଆକେ ଧରିକିରି ଆନଲେ। ଆନ, ଆନ, ଆଜ୍ଞାକୁ ମିଠା ଦେମା, ଫୁଲ ତୋଡ଼ା ଦେମା, ଫୁଲ ମାଲା ଦେମା ବୋଲିକି ଯେତେବେଳେ ଯତ୍ନ କରି ବସଲେ, ସେ ବୋଇଲେ, ରଖ ହୋ, ହେ ସବୁ ଜିନିଷ ପଛେ ରଖ, ପହଲା ମତେ କହ, ମୁଇଁ ତ ଦେଖୁଥିଲି ହେ ଛୁଆ ଯେନ୍ ବୁଡ଼ି ଯାଉଥିଲା, ପଛାଡୁ କିଏ ମତେ ଲାତ ମାରଲା ଆର୍ ପାନି ଭିତରେ ମୁଇଁ କଚଡ଼ି ଗଲି, ସେଟା ପହଲା ମତେ କହ। Dammi un grr. Un che? Un grr. Un che? Dammi un tu, ta, ta, tu, tu, ta, tu, tu. Dammi un. Dammi un. ଦର୍ଶକ ବନ୍ଧୁ, ଆମର୍ ଦେଶରେ ଯେନ୍ ଅଛନ୍ ସବୁଥିରୁ ଏକଦମ ବଳିଷ୍ଠ, ପହିଲମାନ, ବଲବାନ ଜାତି, ସେମାନେ ହଉଛନ୍ ପଞ୍ଜାବୀ। ସେମାନେ ପଞ୍ଜାବୀ ଏତେ ବଳିଷ୍ଠ, ଏତେ ବଳବାନ କାଇଁଥିଲେ କି ନା ସେମାନେ ହଉଛନ୍ ପ୍ରକୃତ ଆର୍ଯ୍ୟ ଜାତି। ଯେତେବେଳେ ଆର୍ଯ୍ୟମାନେ ବି ଆସିଲେ ଭାରତବର୍ଷକେ, ସେମାନେ ପଞ୍ଜାବର ପଞ୍ଚନଦ ଅଞ୍ଚଳରେ ଥିଲେ। ତ ତାଙ୍କର ଦାଜ ହିସାବରେ ସେମାନେ ନିଶ୍ଚିତ ଭାବରେ ବଳବାନ, ଶକ୍ତିଶାଳୀ ହେଲେ। ସମସ୍ତେ କାଁ ହେଲା ଯେ କହସନ୍, ପଞ୍ଜାବୀ ମାନଙ୍କର ଟିକେ ବୁଦ୍ଧି କମ୍, ଆର୍ 12 ବାଜି ଗଲେ ସେମାନଙ୍କର ଦିମାଗ ଠିକ୍ ହିସାବରେ କାମ ନାଇଁ କରେ। ଇଟା ମୁଇଁ ନାଇଁ କହବାର୍, ଇଟା ଲୋକମାନଙ୍କରନୁ ଶୁନିଛେଁ। ଆର୍ ପଞ୍ଜାବୀ ମାନକୁ କିମ୍ବା କୌଣସି ଜାତିକେ କିମ୍ବା କୌଣସି ସମ୍ପ୍ରଦାୟକେ କାହାକେ ନିନ୍ଦା କରବାର୍ କି ଅପବାଦ ଦେବାର୍ ଇଟା ମୋର ଉଦ୍ଦେଶ୍ୟ ନୁହେଁ, ଇଟା ଖାଲି ମନୋରଞ୍ଜନ ଲାଗି କହୁଛେଁ ଆଜ୍ଞା। ତ ଯେତେବେଳେ ଇ କଥା ସେମାନେ ବାରମ୍ବାର ଶୁନଲେ, ଅନେକ ଜାଗାରେ ତାଙ୍କୁ କୁହାଗଲା ଯେ 12 ବାଜିଲେ ପଞ୍ଜାବୀ ମାନଙ୍କର ଦିମାଗ କାମ ନାଇଁ ଦିଏ, ତ ସେମାନେ ଗୁଟେ ସମ୍ମିଳନୀ କଲେ, ବିଚାର କଲେ ଆର୍ ବଏଲେ, ଆଚ୍ଛା, ଆମକୁ ତ ସମସ୍ତେ ଏନ୍ତା ବୋଲି ଖିଜଉଛନ୍, ଆମେ ଗୁଟେ କାମ କର୍ମା, ଆମେ ଘଣ୍ଟାକେ 12 ନାଇଁ ବଜେଇ ଦଉ, ଦେଖମା କେନ୍ତା ହେବା ଯେ। 12 ବାଜିଲେ ତ ଆମର ଦିମାଗ ଖରାପ ହଉଛେ ବୋଲୁଛନ୍ ନା, ଆମେ 12 ବଜେଇ ନାଇଁ ଦଉ। କେନ୍ତା କର୍ମା? ନାଇଁ, ସୁଇଜରଲ୍ୟାଣ୍ଡରେ ଯେନ୍ ସବୁଥିରୁ ବଡ ଘଣ୍ଟା ଅଛେ ପୃଥିବୀର, ସେ ଘଣ୍ଟାକେ ଆମେ 12 ବଜବାର ପୂର୍ବରୁ ଚାବିକେ ଅଟକେଇ ଦେମା, ଦେଖମା କେନ୍ତା ହେବା। ଆଜ୍ଞା, ସମ୍ମିଳନୀରେ ସବୁ ଯାକ ଡିସାଇଡ୍ ହେଲା, ସେମାନେ ଗଲେ, ସବୁଥିରୁ ହଟ୍ଟା କଟ୍ଟା ପଞ୍ଜାବୀ ପହିଲମାନ ମାନେ ଗଲେ, ଆର୍ କେନ୍ତିକିରି ସେନ୍କେ ପହଞ୍ଚିମା ବୋଲି ଚିନ୍ତା କଲେ ଉପରକେ। ଆର୍ ସେ ସୁଇଜରଲ୍ୟାଣ୍ଡର ଘଣ୍ଟା ନିକେ ପହଞ୍ଚିବା ଲାଗି ସେମାନେ ଜଣକର ଉପରେ ଜଣେ ଠିଆ ହେଇକିରି, ଜଣକର ଉପରେ ଜଣେ ଠିଆ ହେଇକିରି ଯେତେବେଳେ ଚଢ଼ତେଲ୍ ଗଲେ, ଲାଷ୍ଟ ଆଉ 5 ମିନିଟ ଥାଏ, ସେନର ଯେ ଟପରେ ଯେନ୍ ପଞ୍ଜାବୀଟା ପହଞ୍ଚିଥିଲା, ସେ ବଏଲା, "ଆଚ୍ଛା, ଆମେ ଇଟା କାଁ କରବା ଲାଗି ଆସଲା ହୋ, ମୋର୍ ଟିକେ ସୁର୍ ନାଇଁ ପଡ଼ବାର୍, କହିଦିଅ।" ତଲର ପଞ୍ଜାବୀ ବଏଲା, "ଇବା, ମୋର୍ ବି ସୁର୍ ନାଇଁ ପଡ଼ବାର୍।" ଏନ୍ତି ଏନ୍ତି ତଲକେ ତଲକେ ସମକୁ ପଚରାତେଲ୍ ଗଲା ବେଲକେ ଲାଷ୍ଟରେ ଯେନ୍ ପଞ୍ଜାବୀ ସବୁଥିରୁ ବଳବାନ ପଞ୍ଜାବୀ ଥିଲା, ସେ ବଏଲା, "ଇବା, ମୁଇଁ ବି ତ ସୁର୍ ନାଇଁ ପାଇଲି, କାଇଁ ଥିଲେ ଯାଇଛ ଯେ, ଯାଇସି ସେ ଆମର୍ ଗୁରୁଙ୍କୁ ପଚରିକି ଆଇବା" ବୋଲିକି ସେ ସେନୁ ଦବଡ଼ିକିରି ଛାଡ଼ିକିରି ପଲାଲେ। ସବୁ ଯାକ ପଞ୍ଜାବୀ ଆଜ୍ଞା ତଲେ ଜୁଗୁରେ ହେଇକିରି ପଡ଼ଲେ, ଛେଟକା ହେଇକିରି ଏନ୍ତି ଉପରକେ ପଡ଼ଲେ। ଠିକ୍ ସେତ୍କି ବେଲକେ ଦେଖଲା ବେଲକେ ସୁଇଜରଲ୍ୟାଣ୍ଡର ସେ ଘଣ୍ଟାରେ 12 ବାଜି ଯାଇଛି ଆଜ୍ଞା। ନମସ୍ତେ।